ବେଙ୍ଗ, ପୁକ, ଖୁସିଆ ସବୁ ଲୁଚିଗଲୁ ରେ, ମରିଗଲା ତାର। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଏଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ହେନ୍ତା ତ ସବୁଦିନ ମୁଇଁ କହେସିଁ, ଆଉ ଯେନ୍ତା ଆପଣମାନେ ଜାନୁଛନ୍ ଯେ ଆପଣ ଯଦି ମୋର୍ ସାଙ୍ଗେ ଯୁଡ଼ି ହେଇକରି ନି ରହେବେ, ହେଲେ ଅନେକ ଗୁଡ଼ିଏ ଖବର ଲୁକିକିରି ରହିଯିସି। ସେଟା ସେ ଜାଲି ଲେଟର ପ୍ୟାଡ୍ କଥା ହଉ କି ଅନ୍ୟ କିଛି କଥା, ଯେନ୍ଟାକି ମିଡ଼ିଆ ଭୁଲି ଯାଉଛେ। କିନ୍ତୁ ଆଏଜ୍ ଆମେ କଥା ହେମା, ଯେନ୍ତା ଇ ବର୍ଷା ହଉଛେ, ନିଶ୍ଚିତ ଭାବରେ ଆପଣମାନେ ଇ ବର୍ଷାର ଉତ୍ପାତ କହୁନ୍ କି ଇ ବର୍ଷା ଦାଉରୁ ଯେନ୍ ହାନି ହଉଛେ, ଆପଣ ପେପର ମାଧ୍ୟମରେ, ଦୁସରା ମିଡ଼ିଆ ମାଧ୍ୟମରେ ଦେଖୁଥିବେ। କିନ୍ତୁ ଆମେ କେନ୍ତା ଇ ବର୍ଷା ଲାଗି ହଇରାଣ ହଉଛୁଁ, ସରକାରୀ ନୀତି ଇଥିର୍ ଲାଗି କେନ୍ତା ଦାୟୀ ଆଏ, ସେ ଜିନିଷଟା ଆଜ୍ ମୁଇଁ ଆପଣକେ କହିକେ ଯେ ଯାଉଛେଁ। ଦର୍ଶକ ବନ୍ଧୁ, ଦେଖୁନ୍, ଜୁନ୍ ମାସେ ଏନ୍ତା ଖାସ୍ ବର୍ଷା ନି ହେଇ, ଆଉ ଜୁଲାଇ ଢୁକଲା କି ଆପଣ ଦେଖୁଛନ୍ ଅନବରତ ବର୍ଷା ହଉଛେ। ଦିନେ ଦୁଇ ଦିନ ହେଲା ପୁରା ବର୍ଷା ଲାଗି ରହିଛେ, କାଲ୍ ଭି ପୁରା ଲାଗି ରହିଥିଲା। ଆଜ୍ ଇଟା ସାମାନ୍ୟ ବର୍ଷା ଟିକେ କମିଛେ ଆଉ ଖରା ଟିକେ ଦେଖଉଛେ ଯେ ବର୍ଷା, ୱେଦର ରିପୋର୍ଟରେ ବର୍ଷାଟା ଦେଖଉଛେ, କେତେବେଲେ ବି ବର୍ଷା ହେଇପାରେ। ଯେନ୍ ପ୍ରକାରେ ବର୍ଷା ହେଲା ଦର୍ଶକ ବନ୍ଧୁ, କାଲ୍ ସୋସିଆଲ ମିଡ଼ିଆରେ ଆପଣମାନେ ଦେଖିଥିବେ ଯେ ପୌରାଞ୍ଚଳର ବିଭିନ୍ନ ଜାଗାରେ ପାଏନ୍ ଢୁକିଥିଲା। ୱାର୍ଡ ନମ୍ବର 5 ଥି ମୋର୍ ବି ଘର୍, ୱାର୍ଡ ନମ୍ବର 5 ଥି ସୁନ୍ଦରଗଡ଼ ପୌରପାଳିକାର ନଗରପାଲ, ମାନେ ଆମର ଯେନ୍ ଚେୟାରମ୍ୟାନ୍ ମହୋଦୟା ଅଛନ୍, ତାଙ୍କର ବି ଘର୍ ଅଛେ। ଦର୍ଶକ ବନ୍ଧୁ, ଚିନ୍ତା କରୁଁ, ଯାହାର ଘରେ ପାଏନ୍ ଢୁକୁଛେ, ତାକେ ହିଁ ଜନା ପଡୁଛେ ଯେ ବର୍ଷା ହେଲେ ପାଏନ୍ ଢୁକଲେ କେନ୍ତା ଲାଗ୍ସି। କାଏଲ୍ ୱାର୍ଡ ନମ୍ବର 5 ଥି ସୁନାରୀପଡ଼ା ଅଞ୍ଚଳ ଥି ବାମ୍ନୀବନ୍ଧ ପାଖେ ଜଣକର୍ ଘରେ ପାଏନ୍ ଢୁକି ଯାଇଥିଲା। ତାଙ୍କର୍ ଘରେ ଜଣେ ଦିବ୍ୟାଙ୍ଗ ବି ଅଛନ୍, ସେ ବେଡ୍‌ରିଡେନ୍ ଅଛନ୍। ଆପଣମାନେ ସୋସିଆଲ ମିଡ଼ିଆରେ ଭିଡ଼ିଓ ବି ଦେଖିଥିବେ। ଆଉ ଯଦି ଜଣକର୍ ଘରେ ସବ୍ ଠିକ୍ ଥିଲେ ବି ପାଏନ୍ ଯଦି ଢୁକି ଯାଉଛେ, ହେଲେ ତାଙ୍କର୍ ଅବସ୍ଥା କେନ୍ତା ହେବା ଆପଣମାନେ ଭାବୁନ୍। କେନେ ରାନ୍ଧବେ, କେନେ ଖାଏବେ ଆଉ କେନେ ରହେବେ? ଆପଣ ଭାବୁନ୍, କେତେବେଲେ ସାପ୍ ଢୁକବା, କେତେବେଲେ ଆଉ କାଣା ଢୁକବା, ସବୁଥିରେ ଅସୁବିଧା ଅଛେ। ଝନକର୍ ଘରେ ଯଦି ପାଏନ୍ ଢୁକଲା, ସେଟା ଅସୁବିଧା ନୁହେଁ କେଁ? ସେଟା ବି ତ ଅସୁବିଧା ଆଏ ନା। କାଁ ଯେ ଇ ଭୁଲ ସରକାରୀ ନୀତି ଲାଗି ଇ ପ୍ରକାର ଅବସ୍ଥା ହେବା। ବନ୍ଧ ରିନୋଭେସନ୍ ନାମରେ କେନ୍ତା କାମ ହଉଛେ ଆପଣମାନେ ଦେଖୁନ୍। ଆଗରୁ 5-7 ବରଷ ଆଗରୁ ବନ୍ଧ ରିନୋଭେସନ୍ ନାଁରେ ସେ ଚେୟାରମ୍ୟାନ୍ ଘର୍ ତରାଥି ଯେନ୍ ଦେଖୁଥିବେ, ଯେନ୍ ୱାଟର ଟ୍ୟାଙ୍କ ଟାଇପ୍ ଅଛେ, ସେଟାକେ ସବକେ ତିନ୍ ଚାରଟା ଥିଲା, ସେଟାକେ ମିଶେଇକିରି ଗୁଟେ କରିଦେଲେ। ଆଉ ତାଙ୍କର୍ ନିର୍ଦ୍ଦିଷ୍ଟ ହୋଟେଲକେ ସେଟାକେ ସୁରକ୍ଷିତ କରିଦେଲେ। ଆଉ ସେନର୍ ସବୁ ପାଏନ୍ ବି, ମାନେ ବର୍ଜ୍ୟ ପାଏନ୍ ବି ସେ ଟ୍ୟାଙ୍କରେ ଛାଡୁଛନ୍। ସେଟା ତ ଆମେ ଦୁସରା ଦିନେ ନ୍ୟୁଜ୍ ବି କରିପାରମା। କିନ୍ତୁ ଦର୍ଶକ ବନ୍ଧୁ, ଭାବୁନ୍, ସେ ପାଏନ୍ଟା ଯେ ନିରଞ୍ଜନ ନଗର ଆଡ଼େ ଯାଉଥିଲା, ଆପଣଙ୍କର ଥାନାପଡ଼ା ଆଡ଼ୁ ଆସିକିରି, ନିରଞ୍ଜନ ମାମୁନି ତରା ତରା ଆସିକିରି, ସେଟା ନିରଞ୍ଜନ ନଗର ମାନେ ଇ ରଙ୍ଗାଡ଼ିପା ମେନ୍ ରୋଡ ଡେଗିକିରି ସିଆଡ଼େ ଯାଉଥିଲା, ସେଟାକେ ଇମାନେ ବନ୍ଦ କରିଦେଲେ। ଆଉ ସେ ତାର୍ ଦାୟୀ ହଉଛନ୍ ସେ ପୁଞ୍ଜିପତି। ତାଙ୍କର୍ ପ୍ରରୋଚନାରେ ମାନେ ସେତେବେଲେ ସେ କାମଟା ହେଇଥିଲା। ବିଜେଡି ଶାସନ ହେଲେ ବି ସେତେବେଲୁ ସେ ପ୍ରଭାବ ଦେଖଉଥିଲେ, ଆଉ ସେଟାକେ ଉଲ୍ଟିଆ କରିଦେଲେ। ସେ ପାଏନ୍ଟା ଯେନ୍ ନିରଞ୍ଜନ ନଗର ଆଡ଼େ ଯାଉଥିଲା, ତାକେ ଉଲ୍ଟେଇ ଦେଲେ, ଆଉ ସେନୁ ଗୁଟେ ବାଟ୍ଟେ ବନେଇଦେଲେ, ସେଟା ବାମ୍ନୀବନ୍ଧ ତରା ତରା ହେଇକିରି ଆପଣଙ୍କର ସୁନାରୀପଡ଼ା ହେଇକିରି ନଦୀରେ ପଡ଼ବାର୍ ଲାଗି। ବେଲେ ସେ ବାଟଟା ନାଲି ଗୁଟେ ଦେଖେଇ ଦେଇଛନ୍, ସେଥି ହିଁ ପାଏନ୍ ଆସୁଥିଲା, ଚାବି ଗୁଟେ ଲାଗିଥିଲା। ଆଉ ସେ ଚାବିକେ ଏଖେନ୍ ଯେନ୍ ବନ୍ଧ ରିନୋଭେସନ୍ ହେଲା, ସେଟାକେ ଭଙ୍ଗେଇ ଦେଲେ। ବେଲେ ଏଇ ଯେନ୍ କୃତ୍ରିମ ବନ୍ୟା ସାମାନ୍ୟ ବର୍ଷାରେ ସୃଷ୍ଟି ହେଲା, ଆଉ କାଏଲ୍ ଯେନ୍ତା କହେଲି ଯେ ଜଣକର ଘରେ ପାଏନ୍ ଢୁକି ଯାଇଥିଲା, ଏଥିର୍ ଲାଗି ଦାୟୀ ନିଶ୍ଚିତ ଭାବରେ ସେ ପୁଞ୍ଜିପତି ଆନ୍। ଆଉ ସେ କେତେ ପ୍ରଭାବଶାଳୀ ଆନ୍ ଆପଣମାନେ ତ ଏଖେନ୍ ଜାଣିଛନ୍ ଯେ ଚେୟାରମ୍ୟାନ୍ ବି ତାଙ୍କର, ସରକାର ବି ତାଙ୍କର। ବେଲେ ଇଦି ଜଣକର ଘରେ ପାଏନ୍ ଢୁକି ଯାଇଛେ, ସେମାନେ କେତେ ଅସୁବିଧାରେ ରହୁଛନ୍। କାଏଲ୍ ରାଏତ୍ଟା କାଟଲେ, ପରଦିନ ରାଏତ୍ ବି ଗଲା, ପରଦିନ ରାଏତ୍ ବି କାଟିଛନ୍। କିନ୍ତୁ ଆରାମରେ ତ ଅଫିସର ମାନେ, ଚେୟାରମ୍ୟାନ୍ ନୁ ନେଇ ହେଇକିରି ସମସ୍ତେ ଘରେ, ନିଜର ନିଜର ଘରେ ଆରାମସେ ସେମାନେ ରାତ୍ରି ଯାପନ କଲେ। କିନ୍ତୁ ଯାହାର ଘରେ ପାଏନ୍ ଢୁକିଛେ, ତାର ଚିନ୍ତା ପ୍ରଶାସନ କରଲା କେଁ? ହୁଏତ ଭଗବାନ ଚିନ୍ତା କରଲେ ଆଉ ବର୍ଷା କମିଗଲା। ବର୍ଷା ତ ଆମର୍ ଘର୍ ଆଖପାଖ ବି ପହଞ୍ଚି ଯାଇଥିଲା, ବର୍ଷା ତ ପହଞ୍ଚିଥିଲା, ବର୍ଷା ପାଏନ୍ ମାଡ଼ି ଆସିଥିଲା। ପୌରପାଳିକାର ଲୋକମାନକେ କାଲି ଡାକିକିରି ଦେଖାଲି, ତାର ଉପାୟ କରାଯାଉ କହିକିରି। ଆଉ ଉପାୟ କର୍ମା କହେଲେ, କିନ୍ତୁ ବର୍ଷା କମିଗଲା ହେତୁ ପ୍ରଭାବ ବି କମି ଯାଇଛେ। ଇଟା ତ ଖାଲି ଗୁଟେ କାଷ୍ଟିଂ କହୁନ୍, ଗୁଟେ ସିନେମାର ଟ୍ରେଲର କହୁନ୍। ଆଉ ଯଦି ବର୍ଷା ଲଗାତାର 7 ଦିନ, 8 ଦିନ ଏନ୍ତା ହେଲା ବେଲେ ଫେର୍ ତ ହେଇ ଅବସ୍ଥା ସୃଷ୍ଟି ହେବା। ନା ମଦର ଡ୍ରେନ୍ର ଠିକ୍ ଠିକନା ଅଛେ, ନା ଆଉ କେନ୍ସି ଠିକ୍ ଠିକନା ଅଛେ। ଆଉ ଖାଲି କନଷ୍ଟ୍ରକ୍ସନ୍ କରୁଛନ୍, ଇଦୁ ସେଦୁ ନାଲି ବନଉଛନ୍, ଏଖେନ୍ ଜେଲ୍ ତରାଥି ନାଲି ବନୁଛେ ଭାବୁନ୍। ଧନ୍ୟ ସେ PWD, ଧନ୍ୟ ସେ ପୌରପାଳିକା, ଧନ୍ୟ ସେ ଜିଲ୍ଲା ପ୍ରଶାସନ। ଭାବୁନ୍, ସାମାନ୍ୟ ଡ୍ରେନେଜ୍ ସିଷ୍ଟମ୍ ବି ଇମାନେ ଠିକ୍ ସେ ବନେଇ ନି ପାରବାର୍। ଧନ୍ୟବାଦ ସେ ଇରିଗେସନ୍କେ ନେଇକିରି, ସେ ହେତେବେଲେ ରିନୋଭେସନ୍ କରିଥିଲେ ସେ ଚେୟାରମ୍ୟାନ୍ ଘର୍ ପାଖର୍ ଯେନ୍ ୱାଟର ଟ୍ୟାଙ୍କ କହୁଛେଁ, ସେ ପାଏନ୍କେ ଉଲ୍ଟିଆ ଦି ରାସ୍ତା ଦେଖେଇ ଦେଇଥିଲେ। ମାନେ ପାଏନ୍ ତ ଢାଲୁ ଦି ଯିବା, ତାର୍ ପ୍ରାକୃତିକ ରାସ୍ତା ଯେନ୍ ଅଛେ ହେଦି ଯିବା, କିନ୍ତୁ ସେଟାକେ ଉଲ୍ଟିଆ ଦି ହେଦି ବନ୍ଦ କରିକିରି, କାଏଁଯେ କି ସେଦି କିଛି ପୁଞ୍ଜିପତିର ବନ୍ଧୁମାନେ ରହୁଛନ୍ ସେ ନିରଞ୍ଜନ ନଗର ଆଡ଼େ, ସେଦି ପାଏନ୍ ନି ଛାଡ଼ନ୍। ଯେନ୍ତି ଗରିବ ଲୋକ୍ ରହୁଛନ୍, ଯାହାର ଘର୍ ବୁଡ଼ି ଗଲେ ବି, ସେ ତମର୍ନେ ଗଲେ ବି ତୁମେ ତାଙ୍କର୍ କଥା ନି ଶୁନ। ଫେର୍ ଯାହାର ଘରେ ପାଏନ୍ ଢୁକୁଛେ, ସେ ବି ପୁଞ୍ଜିପତିର ନିଜର୍ ଭୋଟର ଆନ୍, ତାଙ୍କର୍ ପାଖର୍ ଲୋକ୍ ଆନ୍, ଫିର୍ ଭି ପାଖର୍ ଲୋକ୍ ସାଙ୍ଗେ କେନ୍ତା ବ୍ୟବହାର ଇମାନେ କରୁଛନ୍ ଆପଣମାନେ ଦେଖୁନ୍। ଇଟା ଗୁଟେ ଏକ୍ଜାମ୍ପଲ୍ ମୁଇଁ ଦେଖେଇଦେଲି ଯେ କେନ୍ତା ସରକାରୀ ଭୁଲ୍ ନୀତି ଲାଗି କେନ୍ତା ପାଏନ୍ ଢୁକସି ଭାବୁନ୍। ବନ୍ଧ ରିନୋଭେସନ୍ ନାଁରେ ବାମ୍ନୀ ବନ୍ଧ ବି ଏଖେନ୍ ଚାଲିଛେ, କାଣା କରବ ଯେ କେ ଜାନେ। ବନ୍ଧ ରିନୋଭେସନ୍ ଦି କଂକ୍ରିଟ୍ ପାହୁଁସ୍ ଛଡ଼ା ଆଉ କାଣା ଦରକାର? ବାମ୍ନୀ ବନ୍ଧର ଦେଖୁନ୍, ଐତିହାସିକ ପାହୁଁସ୍ ଗୁରାକେ ଭାଙ୍ଗିଦେଲେ ରଜା ରଜୁଡ଼ା ସମୟରେ, ଦେବସ୍ଥଳୀ ଜାଗାକେ ଭାଙ୍ଗିଦେଲେ। ଆଉ ସେନେ କଂକ୍ରିଟ୍ କରଣ କରୁଛନ୍, କେତେ ବରଷ ହେବା ଯେ ସେଟା ଭଗବାନ ଜାନେ। ଆଉ ଗୁଟେ ବିଜଲୀ ବନ୍ଧ ବାଗିର୍ ବାମ୍ନୀ ବନ୍ଧର କାମ ବି ଚାଲୁ ହେଇଯାଇଛେ। କେନ୍ ପ୍ରକାର ମାନେ ଗରିବ ଦୁଖୀ ଲୋକ୍ ଗୁରାକେ ଠକୁଛନ୍ ଆପଣମାନେ ଭାବୁନ୍। ସିଆଡ଼େ ଏନକେକେ ସାମ୍ନାରେ ଯେତେ ଉଠା ଦୋକାନୀ ଥିଲେ, ତାଙ୍କେ କହିଦେଲେ, ନି, ଜାଗା ଖାଲି କର, ମାନେ 6 ତାରିଖ ଭିତରେ ଜାଗା ଖାଲି କରବ, ନି ହେଲେ 7 ତାରିଖ ଆମେ ସେଟାକେ ଭାଙ୍ଗି ଦମୁ। ବେଲେ ଲୋକ୍ ବର୍ଷା ଥି ସେଦି ନିଜର ଦୁକାନ ପତର ଭାଙ୍ଗିକିରି ଏଣେ ତେଣେ ହଉଛନ୍। ପୌରପାଳିକାର ନୀତି ଦେଖୁନ୍, ବର୍ଷା ମାସେ ଖାଲି କରିକେ ଯେ କହୁଛନ୍। ଯଦି ତମର ଖାଲି କରବାର ଥିଲା, ଆଗରୁ ଖାଲି କରତ। ମାନେ କେନ୍ କଥା ଗୁଟେ ସିଷ୍ଟମେଟିକ ଚାଲିଛେ ସୁନ୍ଦରଗଡ଼େ, ଆପଣ ଦେଖିପାରୁଛନ୍ କେଁ? ଯେନେ ଦେଖ ଦୁକାନ, ଯେନେ ଦେଖ ଦୁକାନ, ଖାଲି ଆମେ ବନାମୁ କହୁଛନ୍। କିନ୍ତୁ କାହାକେ ଥଇଥାନ କରବାର ସେ ତାର କିଛି ନୀତି ନିନ। ସୁନ୍ଦରଗଡ଼େ ପାଏନ୍, ବର୍ଷା ଜଲ, ବନ୍ୟା ଜଲ କେନ୍ଦି ଯିବା, ସେ ତାର କିଛି ନୀତି ନିନ। ବିନା ଟେଣ୍ଡରରେ କୋଟି କୋଟି ଟଙ୍କାର କାମ ହଉଛେ। 1-2 କୋଟି ନି, 10 କୋଟି, 12 କୋଟି, 15 କୋଟି, 50 କୋଟି, ଇ ପ୍ରକାର କାମ ହଉଛେ ବିନା ଟେଣ୍ଡରରେ। ଭାବୁନ୍, ବାମ୍ନୀ ବନ୍ଧର କାମ କିଏ କରୁଛେ? ହେଁ, ସେ ତାର କିଛି ଅଛେ କେଁ? ହେନ୍ତା ସୁନ୍ଦରଗଡ଼େ ଅନେକ କାମ ଚାଲିଛେ, ଯେନ୍ଟା ବିନା ଟେଣ୍ଡରରେ, ବିନା ଫାଇଲ ଓପନିଂରେ ଚାଲିଛେ। କାଁ ଯେ ସେ ଜିଲ୍ଲାରେ IAS officer ଗୁରା ବଇଛନ୍, କାଁ ଯେ OAS officer ଗୁରା ବଇଛନ୍, ଭଗବାନ ଜାନେ, ଯେ ୱିଦାଉଟ୍ ଫାଇଲ ଖୁଲିକିରି କାମ ହଉଛେ। ଆଉ ଯେନ୍ ଇଞ୍ଜିନିୟର ଗୁରା ଅଛନ୍ ତ ଧନ୍ୟବାଦ ସେ ଗୁରାକେ, କାଁ ଯେ କି ତାଙ୍କର କାରନାମା ଏତେବେଲେ ଜନା ପଡ଼୍ସି, ଯେତେବେଲେ ମାନେ ପ୍ରକୃତି ତାର୍ ରୂପ୍ ଦେଖାସି, ସାମାନ୍ୟ ରୂପ୍। 4 ଦିନ ବର୍ଷାଥି ଜଣକର୍ ଘରେ ପାଏନ୍ ଢୁକିଗଲା। ସରକାରର ଭୁଲ ନୀତି ଲାଗି, ଜେଇ ଏଇ ମାନଙ୍କର ଭୁଲ ଗଣନା ଯେନ୍ କରସନ୍ ସେମାନେ, ଏଷ୍ଟିମେଟ୍ ଯେନ୍ କରସନ୍, କାମ ଜାନଲେ ତ କରବେ। ଇଟା ତ ସତ୍ କଥା, କାମ ନି ଜାନବାର୍ ନା ତ ଇ ପ୍ରକାର ନି ହେତା। ବର୍ଷାଥି କିଏ ବନ୍ଧ ରିନୋଭେସନ୍ କାମ ଷ୍ଟାର୍ଟ କରସି କେଁ? ବର୍ଷା ଦିନକେ ସରବାର କଥା। କିନ୍ତୁ ଆମର୍ ଇନେ ବର୍ଷା ଖରା କାଣା, ବରଷ ବରଷ ରିନୋଭେସନ୍ କାମ ଚାଲୁଥିସି। ଗୁଟେ କାମ ଷ୍ଟାର୍ଟ ହେଲା ମାନେ ସେନେ ଠିକାଦାର ପଇସା ପାଉଥିବା ସବୁଦିନ, ଠିକାଦାର ଅଫିସର ନେତାମାନକେ ବାଣ୍ଟୁଥିବା ସବୁଦିନ। ସୁନ୍ଦରଗଡ଼ର ଇଟା ଭାଗ୍ୟ ଆଏ। ଇଟା ତ ଟ୍ରେଲର ଥିଲା, ମୁଇଁ ଯେନ୍ତା କହେଲି, ବର୍ଷା ଋତୁର। ଆଗକେ ଦେଖୁନ୍ କେନ୍ତା ହେବା ଯେ। ହେଇ ପୁଞ୍ଜିପତିର ତଥାକଥିତ ସମ୍ପତ୍ତି, ବର୍ଷା ଜଲ ଯିବାର ଜାଗା ମାଡ଼ି ବସିଛେ ଆଉ ପାଏନ୍ ନି ଛାଡ଼ି, ସେଟା କେଭେ ଅନ୍ୟ ଦିନେ କଥା ହେମା। ତାର୍ ପ୍ରୁଫ୍ ଯେନ୍ ସେମାନେ ଦେଇଥିଲେ ଲେଖିକିରି, NOC, ଯେ ଆମେ ବର୍ଷା ଜଲ ଯାଇକେ ଯେ ପାଏନ୍ ଯାଇକେ ଯେ ରାସ୍ତା ଦେମୁ କହିକିରି, ସେ NOC ଟା କି ଅଣ୍ଡରଟେକିଂଟା ମୋର୍ନେ ନିହା ପହୁଞ୍ଚେ, ପହୁଞ୍ଚିଲେ ତାର୍ ଉପରେ ବି ଆମେ ଭିଡ଼ିଓ ବନାମା। ଚିନ୍ତା କରୁନ୍, କାଏଲ୍ ଆପଣଙ୍କର ଘରେ ବି ପାଏନ୍ ଢୁକି ଥାଇପାରେ ୟା ଆଗାମୀ ଦିନ ଥି ବର୍ଷା ହେଲେ ପାଏନ୍ ଢୁକବା। ଆପଣଙ୍କର ନେ କାଏଁ ସବୁ ସିଷ୍ଟମ୍ ଠିକ୍ ଅଛେ କେଁ? ଲୋକର ବି ଭୁଲ୍ ଅଛେ, ଲୋକ୍ ତ ନାଲି ନି ଛାଡ଼ବାର୍। କିନ୍ତୁ ଇ ଯେନ୍ କନସର୍ନ ଜାଗା କହେଲି, ଇଟା ବହୁତ ପୁରୁଣା ଜାଗା ଏ, ଆଉ ଇଟା ସରକାରୀ ନୀତି ଭୁଲ୍ ଲାଗି ଇ ପ୍ରକାର ଅବସ୍ଥା ହେଇଛେ। କୃତ୍ରିମ ବନ୍ୟା, ଲୋକର ଘରେ ପାଏନ୍ ଢୁକିଛେ। ଇଥି ସେ ଲୋକର କିଛି ଭୁଲ୍ ନିନ। ଯେନ୍ ନାଲି ଥିଲା ସେଟାକେ ମାନେ ଏ ପ୍ରକାର ପୌରପାଳିକା ମେଣ୍ଟେନ୍ କରି ନି ପାରେ, କାଏଁଯେ କି ଆଜ୍ ତକ୍ ପୌରପାଳିକା ସୁନ୍ଦରଗଡ଼ ଗୁଟେ ମଦର ଡ୍ରେନ୍ କରି ନି ପାରେ। ଇହାଦେ ତ ବିଜେପି ଚେୟାରମ୍ୟାନର ବି 5 ବରଷ ଭାଗିଦେବା, କାଏଁଟା କରି ପକାଲେ? ଦର୍ଶକ ବନ୍ଧୁ, ଝନକର ଘରେ ପାଏନ୍ ଢୁକଲା, କେନ୍ତା ଢୁକିଛେ ଆପଣ ସୋସିଆଲ ମିଡ଼ିଆଥି ଦେଖିଛନ୍, ଭିଜୁଆଲ ବି ସାମ୍ନାଥି ଲଗେଇଦେବି। ଦେଖୁନ୍, ବାକି ଆପଣଙ୍କର ଉପରେ ଯେ କାଲକେ ବର୍ଷା ହେବା ବେଲେ ଆପଣ କେନ୍ତା କରବେ, କାହାର ନିକେ ଯିବେ। କାଏଁଯେ କି ଆପଣଙ୍କର ଜିଲ୍ଲା ପ୍ରଶାସନ ତ ସଚେତନ ନି ହୁଏ, ପୌରପାଳିକା ତ ସଚେତନ ନି ହୁଏ, ଆପଣ ହିଁ ଉହୁଲବେ ପାଏନ୍ ଥି, ଆପଣ ହିଁ ଅସୁବିଧା ଭୋଗ କରବେ। ଚିନ୍ତା କରିକିରି ଆଗାମୀ ଦିନ ଥି ଯେତେବେଳେ ପୌରପାଳିକା ନିର୍ବାଚନ ହେବା କି ପଞ୍ଚାୟତ ନିର୍ବାଚନ ହେବା, ଭାବି ଚିନ୍ତିକିରି ଭୋଟ ଦେବେ। ଆଉ ପଇସା ନେଇକିରି ଭୋଟ ଦେଲେ ଫେର୍ ହେନ୍ତା ଭୋଗୁଥିବେ ସବୁ ବରଷ, କିଛି କହେବାର୍ ନାଇଁ। ଆଜ୍ ଏତ୍କି କହେବି, ଯଦି ଭିଡ଼ିଓ ଭଲ୍ ଲାଗୁଛେ, ତାର Facebook video link, YouTube video ଲିଙ୍କକେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣ ଚିହ୍ନା ପରିଚିତ ଲୋକମାନକେ ପଠଉନ୍। ମତେ ସହଯୋଗ କରିକେ ଯେ ଚାହୁଁଛନ୍ ହେଲେ ମୋର୍ ଫେସବୁକ୍ ଭିଡ଼ିଓକେ ସବସ୍କ୍ରାଇବ୍ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆଉ ଯଦି ଚ୍ୟାନେଲ୍ ଭଲ୍ ଲାଗୁଛେ, ସବୁ ତାର କଣ୍ଟେଣ୍ଟ ଭଲ୍ ଲାଗୁଛେ, ହେଲେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଦେଖୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।